ନମସ୍କାର, ବିଜୟ କୁମାର ମେହେର ହୋଲସେଲ ଦୁକାନକେ ଆପଣଙ୍କୁ ସ୍ୱାଗତ। ତ ଆମର୍ ଦୁକାନକେ ଓହ୍ଲେଇଛେ ନୂଆ ନୂଆ କଲେକ୍ସନ ସବୁ, ଡବଲ ଟ୍ରିବଲ ସପ୍ତା ଉପରେ, ଷ୍ଟାର ସପ୍ତା ଉପରେ ପୁରା ନୂଆ ନୂଆ ୟୁନିକ୍ ଡିଜାଇନ ଆସିଛେ। ତ ଆମେ ଆସୁନ୍ ସେ ଷ୍ଟାର ସପ୍ତା ୟୁନିକ୍ ଡିଜାଇନ ଉପରେ ଆଜି କିଛି ନୂଆ କଲେକ୍ସନ ଦେଖମା। ତ ଆସୁନ୍, ଆଜି ବଢିଆ କଲେକ୍ସନଟେ ଅଛେ ଆମର୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। କଲରଟି ପିଙ୍କ କଲରରେ ଅଛେ, ଡିଜାଇନ ବି ବହୁତ ବଢିଆ ଅଛେ, କାମ ବି ବହୁତ ବଢିଆ ହେଇଛେ। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମଟେ ହେଇଛେ। ବହୁତ ହି ୟୁନିକ୍, ବହୁତ ହି ବଢିଆ ଲାଗବା କାମଟା। ପିଙ୍କ କଲରରେ ଅଛେ, ଷ୍ଟାର ସପ୍ତାରେ ଆପଣଙ୍କର ବହୁତ ଡିମାଣ୍ଡ ରହିଛେ ସାର୍ଟ ଷ୍ଟାର ସପ୍ତା ଉପରେ। ତାର କାମ ବି ବହୁତ ବଢିଆ ରହେବା, ଡିଜାଇନ ବି ବହୁତ ସୁନ୍ଦର ଲାଗବା। ଏକ ଦୁଇରେ ତାର ବ୍ଲାଉଜ ପିସ୍ ବି ୱାର୍କ କାମରେ ଆସବା ଏଇଟା। ବହୁତ ସୁନ୍ଦର, ବହୁତ ବଢିଆ ୟୁନିକ୍ କଲରଟେ, ବହୁତ ହି ବଢିଆ ଲାଗବା। ପିଙ୍କ କଲରରେ ଆମର ଷ୍ଟାର ସପ୍ତାରେ କାମ ଅଛେ। ଏଟାର ଦାମ ପଡବା ମାତ୍ର 8000 ଟଙ୍କା, ଆପଣଙ୍କୁ ଫାଇନାଲ ପଡିଯିବା ଏଇଟା। ବିଜୟ କୁମାର ମେହେର ହୋଲସେଲ ଦୁକାନରେ 8000 ଟଙ୍କାରେ ଆପଣ ଶାଢ଼ୀଟା ପାଇଯିବେ ୱିଥ୍ ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ଦେଖୁନ୍, ତାର ବ୍ଲାଉଜ ପିସ୍‌ଟା ତାର ୱାର୍କ ରହେବା, ତାର ଡିଜାଇନ ବି ବହୁତ ବଢିଆ ରହେବା, ତାର କାମ ବି ବଢିଆ ରହେବା। ମାତ୍ର 8000 ଟଙ୍କା ପଡବା ଏଇଟା। ତାର ବ୍ଲାଉଜ ପିସ୍‌ଟା ଏଟା ରହେବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ରହେବା, ଡିଜାଇନ ବି ବହୁତ ୟୁନିକ୍ ଲାଗବା। ତାରପରେ ଆଉ ଗୁଟେ ଦେଖମା, ପୁରା ନୂଆ ନୂଆ ଡିଜାଇନ ଉପରେ ଆସିଛେ। ଏଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଲାଗବା କଲରଟା, ଶାଢ଼ୀଟା, ଡିଜାଇନଟା ବହୁତ ହି ବଢିଆ ଲାଗବା। ଏଟା ତାର ଆଁଚଲଟା ଆସବା, ଆଉ ଏଟା ତାର ଅଲ ଟୋଟାଲ ବଡିଟା ଆସବା। ଦେଖୁନ୍, ଏଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା କଲରଟା, ଡିଜାଇନଟା ପୁରା ୟୁନିକ୍ କଲର ସାଙ୍ଗେ ୟୁନିକ୍ କଲର କମ୍ବିନେସନ ଅଛେ। ତାର ବ୍ଲାଉଜ ପିସ୍‌ଟା ବି ୱାର୍କ କାମରେ ଆସବା, ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା। ଏଟା ବି ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କଲରରେ ଅଛେ। କାମ ବି ପୁରା ନୂଆ ଦେଇଛେ, କି ଡବଲ ସପ୍ତା ସାଙ୍ଗେ ଆମର ନୂଆ ଡିଜାଇନର କାମଟେ ଦେଇଛେ। କେନ୍ତା କାମ ହେଇଛେ, କଲରଟା ବି କେନ୍ତା ୟୁନିକ୍ ଆଉ ଗର୍ଜିୟସ୍ ଲାଗୁଛେ, ୱିଥ୍ ବ୍ଲାଉଜ ପିସ୍ ୱାର୍କ ଦେଇଛେ ଏଟା। ଏଟା ଆପଣଙ୍କୁ ପଡିଯିବା 9200 ଟଙ୍କା ପଡିଯିବା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ଏଟା ତାର ବ୍ଲାଉଜ ପିସ୍‌ଟା ଏଟା ରହେବା। ଦେଖୁନ୍, ତାର ବ୍ଲାଉଜ ପିସ୍‌ଟା ୱାର୍କ କାମ ରହେବା, ଆଉ ଏଟା ତାର ପୁରା ଅଲ୍ ଟୋଟାଲ ବଡିଟା ରହେବା। 9200 ଟଙ୍କାରେ ଆପଣଙ୍କୁ ମିଲିଯିବା ଶାଢ଼ୀଟା। ବହୁତ ସୁନ୍ଦର, ବହୁତ ବଢିଆ କାମ ହେଇଛେ, ପୁରା ୟୁନିକ୍ ଲାଗବା, ଡିଜାଇନ ବି ପୁରା ନୂଆ ଲାଗବା। ଦେଖୁନ୍, ସୁନ୍ଦର କାମ ହେଇଛେ, ସୁନ୍ଦର ୟୁନିକ୍ କାମ ସାଙ୍ଗେ ତାର ଧଡ଼ି ବି ବହୁତ ବଢିଆ କାମଟେ ହେଇଛେ। ଆଉ ଗୁଟେ ଦେଖମା ଡିଜାଇନଟେ। ଦେଖୁନ୍, ଏଟା ଗୁଟେ ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ଜାମୁନି କଲର ଉପରେ ବ୍ଲାକ୍ କଲରର କଲର କମ୍ବିନେସନ ଅଛେ। ତାର ଆଁଚଲଟା ଦେଖୁନ୍, କେତେ ପାଟର ଆଁଚଲ ଅଛେ। ମାତ୍ର 9000 ଟଙ୍କା ପଡବା ଏଟା ଆପଣଙ୍କୁ। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ବଡିଟା ପୁରା ବ୍ଲାକ୍‌ରେ ଆମର ଜାମୁନି କଲରର ବର୍ଡର ଅଛେ। ତାର ଆଁଚଲଟା ବି ବହୁତ ସୁନ୍ଦର ଦେଖବାକେ ମିଲୁଛେ। ତାର ଡିଜାଇନ ବି ବହୁତ ବଢିଆ କାମ ହେଇଛେ, ଆଉ ପ୍ୟାଟର୍ନ ବି ପୁରା ନୂଆ ୟୁନିକ୍ ପ୍ୟାଟର୍ନ ଟିକେ। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ଲାଗୁଛେ କଲରଟା। ମାତ୍ର 9000 ଟଙ୍କା ପଡବା। ଆମର ଡବଲ ଟ୍ରିବଲ ସପ୍ତାରେ କାମ ଅଛେ। ଦେଖୁନ୍, ଏ ସପ୍ତା ମାନେ ଛୋଟ ଛୋଟ ପେନ୍ ସପ୍ତା ଅଛେ, ପୁରା ନୂଆ ଆଉ ୟୁନିକ୍ କଲର ଉପରେ କାମ ହେଇଛେ। ଦେଖୁନ୍, ମାତ୍ର 9000 ଟଙ୍କା ଏଟା ଆପଣଙ୍କୁ ପଡବା ଆମର ଦୁକାନରେ। ଏବେ ଆଉ ଗୁଟେ କଲରଟେ ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଡିଜାଇନଟେ ଅଛେ। ଏ ବହୁତ ବଢିଆ ଲାଗବା ଆପଣଙ୍କୁ। ବଡି ସାରା ତାର ଧଡ଼ି ରହିକିନା ସପ୍ତା କାମ ରହବା ଏଟା। ଏଟା ବଢିଆ ଲାଗବା, ୟୁନିକ୍ ଲାଗବା, କଲରଟା, ଡିଜାଇନଟା ବଢିଆ ଲାଗବା। ମାତ୍ର 8200 ଟଙ୍କା ଏଟା ଆପଣଙ୍କୁ ପଡବା। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କଲରଟେ, ଡିଜାଇନ ବି ବହୁତ ସୁନ୍ଦର ଆଉ ଦେଖବାକେ ବି ବହୁତ ବଢିଆ କାମ ବି ହେଇଛେ। ମାତ୍ର 8200 ଟଙ୍କାରେ ଏଟା ଆପଣଙ୍କୁ ମିଲିଯିବା ଆମ ବିଜୟ କୁମାର ମେହେର ହୋଲସେଲ ଦୁକାନରେ। ତାରପରେ ଆଉ ଗୁଟେ ଦେଖମା, ନୂଆ ୟୁନିକ୍ ଉପରେ ଆଇଛେ। ଦେଖୁନ୍, ପୁରା ରାମା ଗ୍ରୀନ କଲରରେ ଅଛେ, ବ୍ଲୁ କଲର ବର୍ଡର ଅଛେ, ଡବଲ ସପ୍ତା ଅଛେ, କାମ ବି ବହୁତ ସୁନ୍ଦର ଲାଗିଛେ। ଦେଖୁନ୍ କେତେ ସୁନ୍ଦର, କେତେ ବାନ୍ଧ ଆଁଚଲ ଦେଇଛେ, କାମ ବି ବହୁତ ବଢିଆ କାମ ଦେଇଛେ। ମାତ୍ର 7800 ଟଙ୍କାରେ ଏଟା ଆପଣଙ୍କୁ ଡବଲ ସପ୍ତା ବାଲା ଶାଢ଼ୀଟା ମିଲିଯିବା, ମାତ୍ର ଓନ୍ଲି 7800 ଟଙ୍କାରେ, ୱିଥ୍ ବ୍ଲାଉଜ ପିସ୍ ବି ରହିଛେ। ରାମା ଗ୍ରୀନରେ କାମ ହେଇଛେ, ବ୍ଲୁ କଲରର ବର୍ଡରଟା ରହିଛେ। ତାର ଆଁଚଲ ବି ଦେଖବାକେ ବହୁତ ସୁନ୍ଦର, ବହୁତ ପାଟର ଆଁଚଲ କାମ ରହିଛେ। ମାତ୍ର 7800 ଟଙ୍କା ଏଟା ଆପଣଙ୍କୁ ପଡବା। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆପଣଙ୍କୁ ମିଲିଯିବା। ଏବେ ଏଇଟା ଗୁଟେ ଦେଖୁନ୍, ଆମର ସିଙ୍ଗଲ ବର୍ଡରରେ ବହୁତ ଲୋକ ଖୋଜସନ୍, ମାଛ ବର୍ଡରରେ ବହୁତ ଲୋକ ଖୋଜସନ୍, ପର୍ପଲ କଲରରେ ବହୁତ ଖୋଜସନ୍, ସେ ଉପରେ ଆମେ ଆନିଛୁ। ଦେଖୁନ୍ ଶାଢ଼ୀଟା କେତେ ସୁନ୍ଦର ହେଇଛେ, କେତେ ବଢିଆ ହେଇଛେ। ଓନ୍ଲି 7000 ଟଙ୍କା ପଡବା ଆପଣଙ୍କୁ। ଆଁଚଲଟା ଦେଖୁନ୍, କଫି କଲରର ଆଁଚଲ ଅଛେ, କଫି କଲରର ବର୍ଡର ଅଛେ, ଡିଜାଇନ ବି ତାର ବହୁତ ସୁନ୍ଦର, ବହୁତ ବଢିଆ କଲରଟେ ଅଛେ। ପର୍ପଲ କଲରରେ କଫି କଲରର ବର୍ଡର କମ୍ବିନେସନ ଅଛେ। ବହୁତ ସୁନ୍ଦର ଲାଗବା ଶାଢ଼ୀଟା। ମାତ୍ର 7000 ଟଙ୍କାରେ ଆପଣ ଦୁକାନରେ ମିଲିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରଟେ। ୟୁନିକ୍ ବୋଇଲେ ୟୁନିକ୍ ଲାଗ୍ବା ଡିଜାଇନଟା। ତ ବଡ ଆଞ୍ଚଲ ବି ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ମାଛର ବର୍ଡର ସାଙ୍ଗେ ଡିଜାଇନଟା ରହିଛେ, ମାତ୍ର 7000 ଟଙ୍କା ପଡବା। ତାର ଆଉ ଗୁଟେ କଲର ବି ଆମର ପାଖେ ଆଭେଲେବଲ ଅଛେ, ଦେଖୁନ୍। ତାର ଆଉ ଗୁଟେ କଲର ବି ଆମର ପାଖେ ଆଭେଲେବଲ ଅଛେ, ବହୁତ ସୁନ୍ଦର ଲାଗ୍ବା କଲରଟା, ବହୁତ ବଢିଆ ଲାଗ୍ବା ଡିଜାଇନଟା। ନୂଆ କଲରଟେ ପୁରା, ମେହେନ୍ଦି କଲର ତାର ବର୍ଡର ରହେବା, ମେହେନ୍ଦି କଲର ତାର ଆଞ୍ଚଲଟା ରହେବା, ଆଉ ତାର ବଡିଟା ବି ଗୁଟେ ସଲଫର କଲରରେ ରହେବା। ବହୁତ ସୁନ୍ଦର ଲାଗ୍ବା କଲରଟା, ପୁରା ନୂଆ ୟୁନିକ୍ କଲର ହେ, ଡିଜାଇନ ବି ପୁରା ନୂଆ ୟୁନିକ୍ ହେ। ତାର କାମ ବି ବହୁତ ବଢିଆ କାମ ରହେବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ରହେବା। ଏଟା ବି ମାତ୍ର ଆପଣଙ୍କୁ 7000 ଟଙ୍କା ପଡିଯିବା ୱିଥ୍ ବ୍ଲାଉଜ ପିସ୍। ତବେ ମାଛ ବର୍ଡର ବି ଆପଣଙ୍କୁ ଇ ଶାଢୀରେ ଦେଖବାକେ ମିଲିଯିବା। 7000 ଟଙ୍କାରେ ଆପଣଙ୍କୁ କେତେ ସୁନ୍ଦର, କେତେ ବଢିଆ କଲରର ଶାଢୀଟେ ମିଲିଯିବା। ଦେଖୁନ୍, କେତେ ବଢିଆ ଲାଗ୍ବା ଶାଢୀଟା। ମାଛ ବର୍ଡର, ଗ୍ରୀନ କଲର ମାଛ ବର୍ଡରରେ ଅଛେ, ଡିଜାଇନ ବି ପୁରା ନୂଆ ଆଉ ୟୁନିକ୍ କଲରରେ ଅଛେ। ମାତ୍ର 7000 ଟଙ୍କା ଏଟା ଆପଣଙ୍କୁ ପଡବା। ଏ ଗୁଟେ ଦେଖମା, ଆଉ ଗୁଟେ ଦେଖମା, ଆଉ ଗୁଟେ କଲର ବହୁତ ଡିମାଣ୍ଡ ରହେସି କଲର ବି। ଦେଖୁନ୍, ଆମର ପିଙ୍କରେ ଗ୍ରୀନ କଲରର ବର୍ଡର ରହେବା। ମାତ୍ର 7200 ଟଙ୍କା ପଡବା ଏଟା ଆପଣଙ୍କୁ ବିଜୟ କୁମାର ମେହେର ହୋଲସେଲ ଦୁକାନରେ। ଦେଖୁନ୍, ଏଟା ତାର ଆଞ୍ଚଲଟା ଆସବା, ଆଉ ଏଟା ଅଲ ଟୋଟାଲ ବଡିଟା ଆସବା। ଦେଖୁନ୍, ମାତ୍ର 7200 ଟଙ୍କାରେ ଆପଣଙ୍କୁ ଶାଢୀଟା ମିଲିବା। ବହୁତ ହି ସୁନ୍ଦର, ବହୁତ ହି ବଢିଆ କାମ ଆସବା, ପୁରା ୟୁନିକ୍ ବେଲେ ୟୁନିକ୍ କଲର ଉପରେ ଅଛେ। ତାର ବର୍ଡରଟା ବି ବହୁତ ସୁନ୍ଦର ଲାଗ୍ବା, ଡିଜାଇନଟା ବି ବଢିଆ ଲାଗ୍ବା। ମାତ୍ର 7200 ଟଙ୍କାରେ ଆପଣଙ୍କୁ ମିଲିଯିବା ବିଜୟ କୁମାର ମେହେର ଦୁକାନରେ। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କଲରରେ ଅଛେ। ଆପଣ ଅନଲାଇନ ମଗାଇବାକେ ଚାହୁଁଛନ୍ ବେଲେ ବି ଆପଣଙ୍କୁ ଅନଲାଇନରେ ଶାଢୀଟା ମିଲିଯିବା। ଦେଖୁନ୍, ଏଟା ତାର ଆଞ୍ଚଲଟା ଆସବା, ଆଉ ଏଟା ତାର ଡିଜାଇନଟା ଆସବା। ମାତ୍ର 7200 ଟଙ୍କା ଏଟା ଆପଣଙ୍କୁ ପଡବା ବିଜୟ କୁମାର ମେହେର ହୋଲସେଲ ଦୁକାନରେ। ପୁରା ନୂଆ ନୂଆ କଲେକ୍ସନ ଆସବା। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଏଟା ଶାଢୀଟା। ମାତ୍ର 7500 ଟଙ୍କାରେ ଆପଣଙ୍କୁ ଏତେ ସୁନ୍ଦର, ଏତେ ବଢିଆ କଲର ଶାଢୀଟେ ମିଲିଯିବା। ଦେଖୁନ୍, ଓନ୍ଲି 7500 ଟଙ୍କା ଏଟା ଆପଣଙ୍କୁ ପଡବା। ଦେଖୁନ୍, ଡିଜାଇନଟା କେତେ ସୁନ୍ଦର ହେଇଛେ, କେତେ ବଢିଆ କାମ ହେଇଛେ। ଟ୍ରିପଲ ଧଡ଼ି ଥିନେ ସପ୍ଟା କାମ ହେଇଛେ ଡିଜାଇନଟା। ତାର ସିଙ୍ଗଲ ବର୍ଡର ବି ବହୁତ ସୁନ୍ଦର କାମଟେ ହେଇଛେ, ମାଛ ବର୍ଡର ୱିଥ୍ ଷ୍ଟାର କଲରର ତାର ଡିଜାଇନଟା ରହିଛେ। ମାତ୍ର 7500 ଟଙ୍କାରେ ଆପଣଙ୍କୁ ଇ ଶାଢୀଟା ମିଲିଯିବା। ଦେଖୁନ୍, ପର୍ପଲ କଲରରେ ଅଛେ, ଆମର ଭାୟୋଲେଟ କଲରରେ ବ୍ଲୁ କଲରର ବର୍ଡର ଅଛେ, ମାଛ ବର୍ଡର ବି ବହୁତ ଫିନିସିଂ ଆଉ ବହୁତ ବଢିଆ କାମ ହେଇଛେ। ଡିଜାଇନଟା ସୁନ୍ଦର କାମ ହେଇଛେ, ତାର କଲର ବି ବହୁତ ବଢିଆ କଲର କାମ ହେଇଛେ। ଦେଖୁନ୍, 7500 ଟଙ୍କା ଏଟା ଆପଣଙ୍କୁ ପଡବା ଆମର ଦୁକାନେ। ମାତ୍ର 7500 ଟଙ୍କାରେ କେହି ନାଇଁ ଦେଇ ପାରନ୍ ଏନ୍ତା ଶାଢୀ ମାନେ, ହେଲା। ଆଉ ଗୁଟେ ଦେଖମା, ବହୁତ ସୁନ୍ଦର କଲରଟେ। ଦେଖୁନ୍, ଏଟା ଗୁଟେ କଲରଟେ ଅଛି, ବହୁତ ବଢିଆ ଲାଗ୍ବା ଡିଜାଇନଟା। 7700 ଟଙ୍କା ଏଟା ଆପଣଙ୍କୁ ଫାଇନାଲି ପଡିଯିବା ବିଜୟ କୁମାର ହୋଲସେଲ ଦୁକାନରେ। ମେରୁନ କଲରରେ ସପ୍ଟା କଲର ବର୍ଡର ହେଇଛେ, ତାର ଡିଜାଇନ ବି ବହୁତ ସୁନ୍ଦର ଲାଗୁଛେ। ଆଞ୍ଚଲ ବି ଦେଖୁନ୍, କେତେ ବଢିଆ କାମରେ ଆଞ୍ଚଲ ହେଇଛେ, ବାରିକି କାମ ହେଇଛେ। ତାର ଡିଜାଇନ ବି ବହୁତ ସୁନ୍ଦର, ମେରୁନ କଲରରେ ଆମର ଲାଲ କଲରର ବର୍ଡରଟା ରହିଛେ। ମାତ୍ର 7700 ଟଙ୍କାରେ ଆପଣ ଏଟା ମିଲିଯିବା ଆପଣଙ୍କୁ। ଦେଖୁନ୍, କେନ୍ତା କାମ ମାନେ ହେଇଛେ, ପୁରା ନୂଆ ନୂଆ ୟୁନିକ୍ ୟୁନିକ୍ ପିସ୍ ହିଁ ଆପଣଙ୍କୁ ଦେଖା ଯାଉଛେ। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ, ପୁରା ନୂଆ ହିଁ ନୂଆ ବେଲେ ନୂଆ ହିଁ। ଏତାର ପୁରା ଟୋଟାଲ ବଡିଟା ବି ଦେଖୁନ୍, କେତେ ସୁନ୍ଦର କାମରେ ଡିଜାଇନଟା ହେଇଛେ। ମାତ୍ର 7700 ଟଙ୍କାରେ ଏଟା ଆପଣଙ୍କୁ ଶାଢୀଟା ମିଲିଯିବା। ଏବେ ଆଉ ଗୁଟେ ଦେଖମା। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢୀଟା, ବହୁତ ୟୁନିକ୍ ପ୍ୟାଟର୍ନଟେ। କେନ୍ତା କାମ ହେଇଛେ ଦେଖୁନ୍, ଡବଲ ଟ୍ରିପଲ ସପ୍ଟାରେ କାମ ହେଇଛେ। ଡିଜାଇନ ବି ବହୁତ ବଢିଆ ଭାରି କାମ ହେଇଛେ, ପୁରା ବହୁତ ବାରିକ କାମ ହେବା, ପୁରା ଦେଖଲେ ଶାଢୀଟା ପାଟର ଲୁକିଂ ହେବା ପୁରା। ପାଟ ଗୁଟେ ପିନ୍ଧବା ବେଲେ ଯେନ୍ତା ଲାଗ୍ବା, ଇ ଶାଢୀ ବି ପିନ୍ଧଲେ ସେନ୍ତା ହିଁ ଲାଗ୍ବା। ଦୂରୁ ଯିଏ ବି ଦେଖବା, ସେ ପାଟ ହିଁ କହେବା ଶାଢୀଟା। ଶାଢୀଟା ପିନ୍ଧିଥିବେ ବେଲେ ବହୁତ ସୁନ୍ଦର, ବହୁତ ୟୁନିକ୍ ଲାଗ୍ବା। କାମ ବି ତ ସୁନ୍ଦର କାମଟା ହେଇଛେ, ହେଲା। ଡିଜାଇନ ବି ବହୁତ ସୁନ୍ଦର ବାରିକି ଡିଜାଇନଟା ହେଇଛେ, ବହୁତ ହି ପ୍ୟାରା କଲରଟେ। ଇ କଲର ବହୁତ କମ ଦେଖବାକେ ମିଲସି। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍ ଡିଜାଇନଟା। ତାର ବର୍ଡରଟା ବି ଦେଖୁନ୍, ତାର ଷ୍ଟାର ସପ୍ଟା ହେଇକିନା କେନ୍ତା ଟ୍ରିପଲ ଧଡ଼ିକିନା ଆମର ହରିଣର କାମ ହେଇକିନା ଫୁଲଦାନୀର କାମ ଅଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା ଡିଜାଇନଟା। ତାର ଆଞ୍ଚଲ ବି ବହୁତ ବାରିକି କାମ ହେବା। ଆଞ୍ଚଲଟା ବି ଆମର ଆପଣଙ୍କୁ ପୁରା ଦେଖେଇ ଦଉଛୁ। ଆଞ୍ଚଲଟା ବି ଦେଖୁନ୍, କେନ୍ତା ସୁନ୍ଦର କାମ ହେଇଛେ ଆଞ୍ଚଲଟା, କେତେ ବଢିଆ କାମ ହେଇଛେ, ବହୁତ ସୁନ୍ଦର। ତାର କଲର ବି ବହୁତ ବଢିଆ ଲାଗ୍ବା। ମାତ୍ର 9200 ଟଙ୍କା ଏଇଟା ଆପଣଙ୍କୁ ଫାଇନାଲି ପଡିଯିବା ଆମର ବିଜୟ କୁମାର ମେହେର ଦୁକାନରେ। ବହୁତ ସୁନ୍ଦର ଲାଗ୍ବା, ବହୁତ ବଢିଆ କଲରଟେ। ଆଉ ଗୁଟେ ଦେଖୁନ୍, ପର୍ପଲ କଲର ଉପରେ ଅଛେ ଡିଜାଇନଟା, ପୁରା ନୂଆ କଲର, ଗ୍ରୀନର କଲର କମ୍ବିନେସନ ଅଛେ। ଏନ୍ଟା ବି ବହୁତ ସୁନ୍ଦର, ବହୁତ ବଢିଆ କାମଟା ହେଇଛେ। ମାତ୍ର 8200 ଟଙ୍କାରେ ଏଇଟା ମିଲିଯିବା। ତାର ଆଁଚଲ ରହେବା, ଆଉ ଏଇଟା ତାର ଅଲ୍ ଟୋଟାଲ ବଡିରେ ରହେବା। ଦେଖୁନ୍ କେତେ ସୁନ୍ଦର, କେତେ କାମ ହେଇଛେ। ପୁରା ବହୁତ ବାରିକି ଆଉ ବହୁତ ଫିନିସିଂ କାମ ହେଇଛେ। ଆପଣ ଶାଢୀ ଏତାନୁ ନ୍ୟାଚୁରାଲ ଦେଖିଲେ ଆଉ ବଢିଆ ଜାନି ପାରବେ ଡିଜାଇନଟା। ଦେଖୁନ୍ କେନ୍ତା କେନ୍ତା ଲାଗୁଛେ ଶାଢୀଟା, ଯେ ପିନ୍ଧବା ସେ ହିଁ ଜାନି ପାରବା ହେଲା, କେନ୍ତା କଲର ଆଉ କେନ୍ତା ବଢିଆ କାମ ହେଇଛେ ଯେ। ତାର ଡବଲ ସପ୍ତା ସାଙ୍ଗେ ନୂଆ କଲରର ସପ୍ତା କାମଟେ ହେଇଛେ। ଡିଜାଇନଟା ବି ବହୁତ ବଢିଆ ଲାଗ୍ବା। ଇ ଶାଢୀ ବି ବହୁତ ଡିମାଣ୍ଡରେ ରହିଛେ। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଏଇଟା ଆପଣଙ୍କୁ ମାତ୍ର 8200 ଟଙ୍କା ହିଁ ପଡବା। ଏଇଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରରେ ଅଛେ। ଏବେ ଆଉ ଗୁଟେ କଲର, ଆଉ ଗୁଟେ ଡିଜାଇନ ଦେଖମା। ବହୁତ ସୁନ୍ଦର ଲାଗ୍ବା କଲରଟା। ଦେଖୁନ୍, ଏନ୍ତା କାମ ହେଇଛେ ଦେଖୁନ୍। ମାତ୍ର 6500 ଟଙ୍କାରେ ଏଇଟା ଆପଣଙ୍କୁ ମିଲିଯିବା। ଦେଖୁନ୍, ଏଇଟା ତାର ଟୋଟାଲ ବଡିଟା ରହେବା, ଆଁଚଲ ରହେବା ଏଇଟା, ଏଇଟା ତାର ଟୋଟାଲ ବଡିଟା ରହେବା। ମାତ୍ର 6500ରେ ମିଲିଯିବା। ବହୁତ ସାଇନିଂ ରହେବା କଲରଟା, ଡିଜାଇନ ବି ବହୁତ ବଢିଆ ଲାଗ୍ବା। ୟୁନିକ୍, ପୁରା ୟୁନିକ୍ ବୋଇଲେ ୟୁନିକ୍ ଲାଗ୍ବା ଡିଜାଇନଟା। ଦେଖୁନ୍, ଏନ୍ତା କାମ ହେଇଛେ ଦେଖୁନ୍। ଏତାର ବ୍ଲାଉଜ ପିସ୍ଟା ରହେବା, ବ୍ଲାଉଜ ପିସ୍ରେ ବି ସପ୍ତାର ବର୍ଡରଟା ରହେବା। କଲର ବି ପୁରା ନୂଆ ଲାଗ୍ବା। ଓନ୍ଲି 6500 ଟଙ୍କାରେ ଆପଣଙ୍କୁ ଟ୍ରିପଲ ଧଡ଼ି ସାଙ୍ଗେ ସିଙ୍ଗଲ ବର୍ଡର ସପ୍ତାର କାମଟା ମିଲି ଯାଉଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲରଟେ, ୟୁନିକ୍ ବୋଇଲେ ୟୁନିକ୍ ପ୍ୟାଟର୍ନଟେ। କଲର ବି ନୂଆ ରହେବା, ବର୍ଡର ବି ସୁନ୍ଦର ଲାଗ୍ବା, ଆଉ ରେଟ୍ ବି ବହୁତ ବଢିଆ ରେଟ୍ରେ ଆପଣଙ୍କୁ ମିଲିଯିବା ମାତ୍ର 6500 ଟଙ୍କାରେ। ଏବେ ଗୁଟେ ଦେଖମା, ଆଉ ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନରେ କଲରଟା ଅଛେ। ମାତ୍ର 8000 ଟଙ୍କାରେ ଶାଢୀଟା ମିଲିଯିବା ଆପଣଙ୍କୁ। ଦେଖୁନ୍, ପିନ୍ଧିଥିବେ ବେଲେ ଗୁଟେ ପାଟର ଲୁକ୍ ଆସୁଥିବା ଶାଢୀଟା, ବହୁତ ବଢିଆ ଲାଗ୍ବା କଲରଟା। ତାର ଫୁଲ ମଜୁରର ଗୁଟେ ଆଁଚଲଟା ଦେଇଛେ, ଆଉ ତାର ବାନ୍ଧଟା ବି 3D ପ୍ୟାଟର୍ନରେ ଦେଇଛେ, ସାଇନିଂ ବର୍ଡରରେ ଦେଇଛେ। ବହୁତ ସୁନ୍ଦର ଲାଗ୍ବା କଲରଟା। ମାତ୍ର 8000 ଟଙ୍କା ପଡବା ଏଟା ଆପଣଙ୍କୁ। ସପ୍ତା ଧଡ଼ି ଭିତରେ ସପ୍ତାର କାମ ଦେଇଛେ, ଆଉ କଲର ବି ପୁରା ନୂଆ ୟୁନିକ୍ ଦେଇଛେ। ଓନ୍ଲି 8000 ଟଙ୍କାରେ ମିଲିଯିବା। ଆପଣ ଶାଢୀ ଯେତେବେଲେ ପିନ୍ଧବେ ଶାଢୀଟା, ଯେ କେହି ଦେଖିଲେ ବି ପାଟଟେ ପିନ୍ଧିଛେ ବୋଲିକିନା ଆପଣଙ୍କୁ କହେବେ। ଦେଖୁନ୍, ପୁରା ଜବରଦସ୍ତ କଲର, ଟୋଟାଲ ଅଲ୍ ବଡିଟା ଦେଖୁନ୍ କେନ୍ତା ସାଇନିଂ ଦଉଛେ, 3D ପ୍ୟାଟର୍ନରେ କାମଟା ହେଇଛେ, ଆଉ ଡିଜାଇନ ବି ବହୁତ ବଢିଆ ଦେଇଛେ, ପୁରା ବହୁତ ସୁନ୍ଦର ଲାଗ୍ବା ଶାଢୀଟା। ଏବେ ଅରେଞ୍ଜ କଲରରେ ଗୁଟେ ଡିଜାଇନ ଆସିଯାଇଛେ ଦେଖୁନ୍। କେନ୍ତା କାମ ହେଇଛେ ଦେଖୁନ୍, ଅରେଞ୍ଜ କଲରରେ ବହୁତ ବଢିଆ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା। ଅରେଞ୍ଜ କଲରରେ ବହୁତ ଲୋକ ଡିମାଣ୍ଡ ଥିସି ଅରେଞ୍ଜ କଲରରେ ବିହା ବରପଣରେ ପିନ୍ଧବାର୍ ଲାଗି ବେଲେ ଅରେଞ୍ଜ କଲରକେ ବହୁତ ଲୋକ ଖୋଜସନ୍। ସେ ଅରେଞ୍ଜ କଲର ଉପରେ ଆଜି ଡିଜାଇନଟେ ଅଛେ ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ରହେବା। ଆମର ପାନ ପତରର ସପ୍ତା ରହେବା, ଡବଲ ସପ୍ତା ରହେବା, ୱିଥ୍ କଫି କଲରର ତାର ବର୍ଡରଟା ରହେବା, ଆଉ କଫି କଲରର ତାର ଆଁଚଲଟା ବି ରହେବା। ଏଇଟା ଦେଖୁନ୍, ମାଛ ବର୍ଡର ଫିନିସିଂଟା ଦେଖୁନ୍, କେତେ ବଢିଆ, କେତେ ସୁନ୍ଦର କାମରେ ହେଇଛେ। ବହୁତ ହି ସୁନ୍ଦର, ବହୁତ ହି ୟୁନିକ୍ କାମରେ ହେଇଛେ ମାଛ ବର୍ଡର ବି। ତାର ଅରେଞ୍ଜ କଲର ସାଙ୍ଗେ ଆମର ପାନ ପତର ଡବଲ ବାଲା ସପ୍ତା ହେଇଛେ। ଷ୍ଟାର ବାଲା ସପ୍ତା ନୁ ଆଉ ଟିକେ ବେଟର ଲାଗ୍ବା ଏଇ ସପ୍ତାଟା। ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍, ବହୁତ ସୁନ୍ଦର ଲାଗ୍ବା, ଫିନିସିଂ ବହୁତ ବଢିଆ କାମ ହେଇଛେ। ୟୁନିକ୍ ବେଲେ ୟୁନିକ୍। ଏଟା ଆପଣଙ୍କୁ ମାତ୍ର ପଡିଯିବା 7800 ଟଙ୍କା ପଡିଯିବା ଏଟା ଆପଣଙ୍କୁ। 7800 ଟଙ୍କାରେ ଆପଣଙ୍କୁ ଅରେଞ୍ଜ କଲର ସାଙ୍ଗେ ତାର ଆଁଚଲଟା ବି ଦେଖୁନ୍ କେତେ ସୁନ୍ଦର, କେତେ ବଢିଆ ଆଁଚଲଟା ଦେଇଛେ। ଓନ୍ଲି 7800 ଟଙ୍କାରେ ପଡିଯିବା ଏଟା ଆପଣଙ୍କୁ। ଆଉ ଗୋଟେ ଦେଖମା, ବ୍ଲାଉଜ ପିସ୍ ୱାର୍କ ବାଲା ଉପରେ ଗୋଟେ ଡିଜାଇନଟେ ଦେଖମା। ବହୁତ ସୁନ୍ଦର ଡିଜାଇନଟେ ଅଛି ବ୍ଲାଉଜ ପିସ୍ ୱାର୍କ ବାଲା ଉପରେ। ବ୍ଲାଉଜ ପିସ୍ ୱାର୍କ ବାଲା ଉପରେ ବହୁତ ସୁନ୍ଦର ଡିଜାଇନଟେ ଅଛି। ବହୁତ ସୁନ୍ଦର ଲାଗ୍ବା ଡିଜାଇନଟା, କଲର ବି ବଢିଆ ଲାଗ୍ବା, ପୁରା ଡବଲ ଟ୍ରିପଲ କଲର ଉପରେ କାମ ହେଇଛେ। ପିଙ୍କ କଲରରେ କଫି କଲର ବର୍ଡର ରହିଛେ, ବହୁତ ସୁନ୍ଦର ଲାଗ୍ବା ଶାଢୀଟା। ଆପଣଙ୍କୁ ଯାହାକୁ ଦରକାର ଅଛି, ଆପଣ ସ୍କ୍ରିନଶଟ ଆନିକରି ଆସୁ ଆଉ ଶାଢୀଟା ନେଇକି ଯାଉନ୍। ଦେଖୁନ୍ କେତେ ସୁନ୍ଦର, କେତେ ବଢିଆ କାମ ହେଇଛେ ଯେ। ପୁରା ପିଙ୍କ କଲରରେ ସପ୍ତା କାମ ହେଇକିନା ଡବଲ ବର୍ଡର କାମ ହେଇକରି ପୁରା ୟୁନିକ୍ ପ୍ୟାଟର୍ନଟେ, ପୁରା ସୁନ୍ଦର ଲାଗ୍ବା ଶାଢୀଟା। ପିନ୍ଧଲା ପରେ ଆପଣଙ୍କୁ ବହୁତ ଗର୍ଜିୟସ୍ ଲାଗ୍ବା ଶାଢୀଟା। ତାର ବ୍ଲାଉଜ ପିସ୍ ଦେଖୁନ୍, ପ୍ରିଣ୍ଟେଡରେ ଆସବା ଏଟା, ଏଟା ତାର ବ୍ଲାଉଜ ପିସ୍ଟା ରହବା। ଦେଖୁନ୍ କେନ୍ତା ବ୍ଲାଉଜ ପିସ୍ଟା ତାର କାମ ରହିଛେ, ଏଟା ତାର ବ୍ଲାଉଜ ପିସ୍ଟା କାମ ରହିଛେ। ଆଉ ଆମର ଡବଲ ବର୍ଡରରେ ସପ୍ତା କାମ ରହିଛେ, ଡବଲ କଲର ରହିଛେ, ସପ୍ତା ସାଙ୍ଗେ ତା ସିଙ୍ଗଲ ଡବଲର ବର୍ଡରଟେ ରହିଛେ। ଆପଣଙ୍କୁ ଏଟା ମାତ୍ର 8300 ଟଙ୍କା ପଡିଯିବା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ଏଟା ତାର ଆଁଚଲଟା ଦେଖୁନ୍, କେତେ ମଜୁର ଆଁଚଲଟା ଦେଇଛେ ପୁରା। ଆଉ ତାର ଡିଜାଇନ ବି ଦେଖୁନ୍, ପୁରା ବାରିକି, ବହୁତ ବାରିକି ମଜୁରର କାମ ଦେଇଛେ। ଆପଣ ଦେଖୁନ୍, ପୁରା ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା କଲରଟା। ଯେ କେ ପିନ୍ଧବା ବି ବହୁତ ମାନବା କଲରଟା। ବ୍ରାଇଡାଲ ଶାଢୀ ବେଲେ ବି ବହୁତ ସୁନ୍ଦର ଲାଗ୍ବା। ଏଟା ପିନ୍ଧଲା ପରେ ବହୁତ ହି ୟୁନିକ୍ ଆଉ ବହୁତ ସୁନ୍ଦର ଲାଗବା। ମାତ୍ର 8200 ଟଙ୍କା ପଡବା। ଏବେ ଆଉ ଗୁଟେ ୟୁନିକ୍ ପ୍ୟାଟର୍ନଟେ ଦେଖମା, ଆପଣଙ୍କୁ ଦେଖାମା। ବହୁତ ବଢିଆ ଲାଗବା କଲରଟା ଦେଖୁନ୍, ଡବଲ ବର୍ଡର ଥାଇକିନା, ଟ୍ରିପଲ ବର୍ଡର ଥାଇକିନା କାମ ହେଇଛେ, ସପ୍ଟାର କାମ ହେଇଛେ। ପୁରା unique unique new new pattern ମାନେ ସବୁ ମିଶି ଲାଗବା ଆପଣଙ୍କୁ। ଦେଖୁନ୍, ତାର କାମଟା ଦେଖୁନ୍, କେତେ ବଢିଆ, କେତେ ୟୁନିକ୍ ହେଇଛେ। ଆପଣ ବଡି ସାରା ସପ୍ଟା ପାଇବେ, ବଡି ସାରା ଧଡ଼ି ପାଇବେ, ଆଉ ତାର ଡିଜାଇନ ବି ବହୁତ ବଢିଆ ଲାଗବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ସପ୍ଟା କାମ ହେଇକିନା, ତାର ବଡି ସପ୍ଟା ହେଇକିନା, ତାର ନବକୋଠି ଉପରେ କାମ ହେଇଛେ। ନବକୋଠି ହେଇକିନା ଆମର ଗଦା, ଶଙ୍ଖ, ପଦ୍ମ ଫୁଲ, ଗଦା, ଚକ୍ର, ଶଙ୍ଖ ସବୁ କାମ ରହେବା। ଏଇଟା ଦେଖୁନ୍, ନବକୋଠି ଉପରେ ଷ୍ଟାଇଲର ଅଛେ। ନବକୋଠି ଉପରେ ଆମର ସପ୍ଟା କାମ ଦେଇଛେ। ନବକୋଠି ଉପରେ ଆପଣ ସିମ୍ପଲ ଧଡ଼ି ଦେଖିଥିବେ, ବାକି ନବକୋଠି ଉପରେ ଆମର ସପ୍ଟାର କାମ ରହିକରି ତା ଡିଜାଇନଟା ବି ଚେଞ୍ଜ ହେଇଯାଇଛେ ପୁରା, ପୁରା ୟୁନିକ୍ ପ୍ୟାଟର୍ନ, ନୂଆ ପ୍ୟାଟର୍ନ। ଦେଖୁନ୍, କେନ୍ତା ନବକୋଠିର କାମ ହେଇଛେ, ସପ୍ଟାର କାମ ହେଇକିନା ନବକୋଠିର କାମ ହେଇଛେ। ଏଟା ମାତ୍ର ଆପଣଙ୍କୁ 8700 ଟଙ୍କାରେ ଆପଣଙ୍କୁ ବିଜୟ କୁମାର ମେହେର ହୋଲସେଲ ଦୋକାନରେ ମିଳିଯିବା। ହେଲା, ଦେଖୁନ୍, ତାର ଆଞ୍ଚଲଟା ବି ଦେଖୁନ୍, ହାତୀର ଆଞ୍ଚଲ ଥାଇକିନା ଗୁଟେ ବନବାସର ଆଞ୍ଚଲ ଦେଇଛେ, ଗୁଟେ ବହୁତ ସୁନ୍ଦର, ବହୁତ ବଢିଆ ଆଞ୍ଚଲଟେ ଦେଇଛେ। ତାର କାମ ବି ବହୁତ ବଢିଆ ଲାଗବା। ଶାଢୀ ପିନ୍ଧଲା ପରେ ବହୁତ ୟୁନିକ୍ ଆଉ ବହୁତ ଫାର୍ଷ୍ଟ କ୍ଲାସ ଡିଜାଇନଟା ଲାଗବା। ଦେଖୁନ୍, ବହୁତ ସୁନ୍ଦର ଲାଗବା। ନବକୋଠି ଉପରେ ଦେଇଛେ କାମଟା, ୱିଥ୍ ସପ୍ଟା କାମ ଦେଇଛେ। ନବକୋଠିରେ ସପ୍ଟାର ଏକ୍ସଟ୍ରା କାମଟେ ଦେଇଛେ। ବହୁତ ସୁନ୍ଦର ଲାଗବା ଶାଢୀଟା, 8500 ଟଙ୍କାରେ ଆପଣଙ୍କୁ ଲାଗବା। ଏବେ ଆଉ ଗୁଟେ କଲର ଦେଖୁନ୍, ବହୁତ ସୁନ୍ଦର ଲାଗବା। ସିଙ୍ଗଲ ଧଡ଼ିରେ ସପ୍ଟା କାମ ଆସିଛେ, ବହୁତ ୟୁନିକ୍ ନୂଆ ପ୍ୟାଟର୍ନଟେ। ଆମର ରାନୀ କଲର, ପିଙ୍କ କଲରରେ କାମଟା ଅଛେ। ମାତ୍ର 8300 ଟଙ୍କା ଏଇଟା ଲାଗବା ଆପଣଙ୍କୁ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆପଣ ମିଳିଯିବା ଆମର ବିଜୟ କୁମାରରେ। ସାବିତ୍ରୀ ଲାଗି ବହୁତ ବଢିଆ ବଢିଆ ନୂଆ ନୂଆ କଲେକ୍ସନ ଆସିଯାଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗବା।